ଜୟ ଜଗନ୍ନାଥ। ଭଗବାନଙ୍କର ଅପୂର୍ବ ଲୀଳା ଦେଖିଲେ ବେଲେ ଦର୍ଶକମାନେ ଜୟ ଜଗନ୍ନାଥ ଥରେ ଲେଖିଦଉନ୍। ଜଗନ୍ନାଥ ମହାପ୍ରଭୁ ଆପଣମାନଙ୍କର ସବୁ ଦୁଃଖ କଷ୍ଟକେ ଦୂର କରିଦେବେ। ଏହେ ବୁଆ, କିଏ ଗୁଟେ ଡାକଲାନ ଶୁନେ ତ। ଏ ବାବୁ ରେ! ଏ ଦଦା, ହେଟା କିଏ ଡାକୁଛେ ବୋ ତତେ? କାଇଁ ଯେ ବୋ, ମୁଇଁ ଦେଖି ନାଇଁ ପାରବାର। ହେଟା କାଁ? ହେଟା ମୋର ପୁତୁରା ବୋ। କାଣା ବୋଲୁଛୁ ବୋ ପୁତୁରା, କହ। କାଣା ହଉଛୁ ରେ ତୁଇ? ଏ ବୁଆ ହୋ, ଦଦା ତୁଇ କାଁ ହେଇଗଲୁ ବୋ? କିଛି ନାଇଁ ତ, ଇମାନେ କୀର୍ତ୍ତନ ଯେନ୍ କରୁଛନ୍ ତାର ସାଇଡ ଇଫେକ୍ଟ ପଲାନ। ଏ ଗିନ୍ଦା ପିମ୍ପୁଡ଼ି, ବଜା। ଏ ହେ ବୁଆ, କେନ୍ତା ବଜାବୋ ପିଲା, ବଜ ତ। ଟିକେ କେ ମୋର୍ ବାଲ୍‌କେ ଦେଖି କରି କାନ୍ଦବ। ଇଏ ନାଇଁ ବଜାଲା ଯେ ସାଇଡ ଇଫେକ୍ଟ କେନ୍ତା ପଏଲାନ ଦେ। କୀର୍ତ୍ତନଟା କୀର୍ତ୍ତନ ବାଗି କଲେ ଦେଖଲା ଲୋକକୁ ମଜା ଲାଗବା। ହଁ ଯେ, ଇ କୀର୍ତ୍ତନ ମାନ ମଡର୍ନ ହେଇଗଲାନ କିନି, ହେତାର ସାଇଡ ଇଫେକ୍ଟ ବି ପଡୁଛେ ଯେ ଗୋ। ଆମେ 5000 ଟଙ୍କା ଲୋକ କଥା ହେଲା ବେଲେ ତୁଇ 250 ଟଙ୍କା ଲୋକ ମଝି କାଏଁ ପଡୁଛୁ? ସରି ଆଜ୍ଞା, କହୁ କହୁ କହିଦେଲି। ଏ ଲଗରେ ସାଇଡ ଇଫେକ୍ଟ ବାଲା ଭିଡିଓ। ଆହା ମୋର୍ ଗୁଭା ମନ୍ଦାର। ପଏସା ଲାଗି ମୁଇଁ କରିଛେଁ, ଦେଖ ଉମିର ବର। ଅଟାଲି ବିଡ଼ି ମୁହଁ। ଫାଟି ଯାଉଛେ ଛାତି ତମକୁ ଦେଖି ଗୋ, ବୁଢ଼ା ହେଲି ଟୁକେଲ ନାଇଁ ଦେଲେ କେହି। ଆହୁର କେତେ ସାଇଡ ଇଫେକ୍ଟ ରେ ବୁଠି, ଦେଖଲେ ଦେଖିନ ବିଷ ଖାଇକିରି ମରିଯିବୁ, ଫେର ବି ଦେଖାମୁ ଦେଖ। जान भी दे सकती हूँ इनके लिए, मैं इनसे बहुत प्यार करती हूँ। ଇଛେନ୍ ଗାଇ ଭିଡିଓଟା ଦେଖଲା ପରେ ମୁଇଁ ଜାନଲି, ଦୁନିଆଟା ମୋର୍ ଲାଗି ନୁହେ ବୋ ଦଦା। କାନ୍ଦ ନାଇଁ ଗୋ ବୁଠି, ତମର ଲାଗି ଭତ୍ତା ପାଇଲା ବୁଢ଼ୀଟେ ଯେନୁ ହେଲେ ଠିକ୍ କରିଦେମୁ, ବିହା ହେବ। ମୁଇଁ ଇ ଦୁନିଆରେ ଖାଲି ଦୁସରା ଲୁକର ବିହା ଦେଖବାର୍ ଲାଗି ଜନମ ହେଇଛେଁ।